Hey guys, welcome to my mini vlog. ମୁଇଁ ଆଇଛେଁ ସୋନପୁର, ଆଉ ଇଟା ଚାର୍ ଛକରେ ଅଛେଁ ବର୍ତ୍ତମାନ। ଦେଖିପାରୁଛ ଚାର୍ ଛକ୍, ଗାଡ଼ି ମାନେ ଅଟକିଛେ ଆଉ ଟ୍ରାଫିକଟା ଅଛେ, ତ ଯେନ୍ ଯେନ୍ ସାଇଡ୍‌ରେ ଯିବା ଅଛେ ଯାଏସନ୍। ବର୍ତ୍ତମାନ ମୁଇଁ ଅଟକିଛେଁ। ଆଉ ଭିଡିଓଟା ଆଗକେ ଦେଖାମା। କାଏଁ ଲାଗି ବୋଲେ ଆମେ ସପିଂ କରିଥିନୁ କପଡ଼ା ମଲ୍‌କେ ଦେଖାମୁ। ଆଉ ଯିମା, ଆଉ ଦେଖମା କେନ୍ତା ରେଞ୍ଜର କପଡ଼ା ଅଛେ, ଆଉ କେନ୍ତା କେନ୍ତା ଡିଜାଇନ୍ କପଡ଼ା ମିଲୁଛେ ଯେ। ଦେଖିପାରୁଛ ଭାଇ, ମୁଇଁ ଚାର୍ ଛକରେ ବର୍ତ୍ତମାନ ଅଛେଁ ଆଉ ଅଟକିଛେଁ, କାଏଁ ଲାଗି ଟ୍ରାଫିକଟା ପଡ଼ିଥିଲା ତ ଅଟକିଛେଁ। ଏବେ ବାହାରିଲି, ଯାଉଛେଁ, ରାସ୍ତାରେ ଇଟା ଯାଉଛେଁ, ଦେଖିପାରୁଛ। ଆଉ ଆଗକେ ସେ ଜାଗା ପହଞ୍ଚିଲା ପରେ ତମକେ ଦେଖାମି କାଣା ଅଛେ ଯେ, ଆଉ ସେ ବାବଦରେ ତମକେ କହେମି। ଦେଖିପାରୁଛ, ଗୁଟେ ପହରି ମଣ୍ଡପ ବହୁତ ବଢ଼ିଆ କରି ଅଛେ, ଆଉ ଆଗକେ ଦେଖବ ସେ ଦୁକାନଟା।